ନମସ୍କାର। ଆଜି ଆମେ କଥା ହେମା ଯେନ୍ଟାକେ ଗରିବ ଲୋକର ଖାଦ୍ୟ କୁହାଯାଉଥିଲା, ହେଲେ ତାର ସ୍ୱାସ୍ଥ୍ୟର ଲାଭ ଜାନଲା ପରେ ତାକେ ସୁପର ଫୁଡର ମାନ୍ୟତା ମିଲିଛେ। ତାର ନାଁ ହେଲା ମଡ଼ିଆ। ମଡ଼ିଆନେ ବହୁତ ପରିମାଣରେ କାଲସିୟମ, ଆଇରନ ଆଉ ଫାଇବର ଥିସି, ଯେନ୍ଟା କି ଖାଇଲେ ପିଇଲେ ହାଡ଼ ଆଉ ଦାନ୍ତ ମଜବୁତ ହେସି, ବିପି ସୁଗର କଣ୍ଟ୍ରୋଲନେ ରହିସି, ଜୀର୍ଣ୍ଣ ଶକ୍ତି ବଢ଼ସି, ଆଉ ଇଟା ହାର୍ଟ ଲାଗି ବି ଭଲ୍। ମଡ଼ିଆ ଗୁଟେ ଗ୍ଲାସ ପିଇଲେ ଯାହା, ଦୁଇ ଗ୍ଲାସ କ୍ଷୀର ପିଇଲେ ତାହା। ମଡ଼ିଆ କମ୍ ପାଏନ୍ନେ ବି ଚାଷ ହେଇପାରସି। ଯଦି ଭଲ୍ କରି ରଖମା ମଡ଼ିଆକେ, ହେଲେ 10 ବର୍ଷ ଯାଏଁ ମଡ଼ିଆ ଖରାପ ନାଇଁ ହୁଏ। କୋରାପୁଟର ମଡ଼ିଆକେ ଜିଆଇ ଟ୍ୟାଗ ମିଲିଛେ। ମଡ଼ିଆକେ ଆମେ ଖିରି ବନେଇ କରି, ପିଠା ବନେଇ କରି, ଦୋସା ବନେଇ କରି, ଇଟଲି ବନେଇ କରି, ପେଜ ବନେଇ କରି ଅନେକ ପ୍ରକାରନେ ଖାଇ ପାରମା। ତ ବର୍ତ୍ତମାନ ମୁଇଁ ଇ ମଡ଼ିଆ ବିଷୟନେ ଦୁଇ ପଦ କହେବାକେ ଚାହୁଁଛେ। ଆଇମା ହାତର ମଡ଼ିଆ ପିଠା ଖାଇଲେ ଲାଗ୍ସି କେନ୍ତା ମିଠା। ଆଇମା ହାତର ମଡ଼ିଆ ପିଠା ଖାଇଲେ ଲାଗ୍ସି କେନ୍ତା ମିଠା। ମଡ଼ିଆ ପେଜେ ଝଜରା ଜନା ହେଇଥିବା ଯଦି କାନ୍ଦୁଲ ଭେଦନା। ମଡ଼ିଆ ପେଜେ ଝଜରା ଜନା ହେଇଥିବା ଯଦି କାନ୍ଦୁଲ ଭେଦନା, ପିଇଲେ ଲାଗ୍ସି ମଜା, ଭୋକ୍ ନାଇଁ ଲାଗେ, ଶୋଷ ନାଇଁ ଲାଗେ, ଶରୀର ରହିସି ତାଜା। ଖରା ତରାନେ କାମ କଲେ ଜୀବନ ଡହକ ବିକଲ ହେଲେ, ଖରା ତରାନେ କାମ କଲେ ଜୀବନ ଡହକ ବିକଲ ହେଲେ, ମଡ଼ିଆ ପେଜର ଗୁଟେ ଖୁରି ପିଇଲେ ପେଟ୍ ଯାଇସି ପୁରି। ମଡ଼ିଆ ପେଜର ଗୁଟେ ଖୁରି ପିଇଲେ ପେଟ୍ ଯାଇସି ପୁରି, ମନ୍ ହେଇଯାଇସି ପରଛା, ଖାଏମା ମଡ଼ିଆ, ପିଇମା ମଡ଼ିଆ, ଖରା ହଉ କି ବର୍ଷା। Thank you.